ନମସ୍କାର, ମୁଇଁ ଝୁନୁ, ଆପଣମାନକେ ଝୁନୁ ହୋମ୍ କିଚେନରେ ସ୍ୱାଗତ ଜଣାଉଛେଁ। ଆଉ ଆଜି ମୁଇଁ ଆପଣମାନଙ୍କର ସାଙ୍ଗେ ଲାଉର ଗୁଟେ ରେସିପି ସେୟାର କରବାର୍ ଲାଗି ଯାଉଛେଁ, ଯେନ୍ଟାକି ବହୁତ ସିମ୍ପଲ୍ ଆଉ ଇଜି ତରିକାରେ ବନା ହେବା। ତ ଚାଲୁନ୍ ଷ୍ଟାର୍ଟ କର୍ମା ଆମର ଆଜି ରେସିପି ଲାଉ ତରକାରୀ। ଆଶା କରୁଛେଁ ଆଜି ରେସିପିରେ ଆପଣମାନକେ କିଛି ନୂଆ ଶିଖବାର୍ ଲାଗି, ଜାଣବାର୍ ଲାଗି ମିଲବା। ତ ଚାଲୁନ୍ ଷ୍ଟାର୍ଟ କର୍ମା ଆମର୍ ଲାଉର ତରକାରୀ। ତ ଲାଉ ତରକାରୀ ବନାବାର୍ ଲାଗି ଫାର୍ଷ୍ଟ ତ ଆମକେ ଲାଉ ଦରକାର। ଇନେ ମୁଇଁ ଗୁଟେ ଦେଖୁନ୍ ବଡ଼ ସାଇଜର ଲାଉ ନେଇଛେଁ, ଆପଣମାନେ ଆପଣଙ୍କର କ୍ୱାଣ୍ଟିଟି ହିସାବରେ ନେଇପାରବେ। ଲାଉର ପହଲା ଆମେ ତାର୍ ଛାଲିକେ ଆମେ ଅଲଗେଇ ଦେମା। ତାର୍ ଛାଲିକେ ସଫା କରିକି ତାକେ ଆମେ ଛୋଟ ଛୋଟ ପିସେସ୍‌ରେ ତାକେ ଆମେ କଟ୍ କର୍ମା। ଆଉ ଇନେ ଦେଖୁନ୍, ମୁଇଁ କେନ୍ ହିସାବରେ କଟ୍ କରିଛେଁ, ଇ ଟାଇପ୍‌ରେ ହିଁ ଆମକେ ଛୋଟ ଛୋଟ ପିସ୍‌ରେ ତାକେ ଆମକେ କଟ୍ କରବାର୍ ଅଛେ। ତ ଏବେ ଚାଲୁନ୍ ଷ୍ଟାର୍ଟ କର୍ମା ତାର୍ ଆମେ ମସଲାକେ। ତାର୍ ମସଲାର ଆମେ କାଣା କାଣା ୟୁଜ୍ କର୍ମା ଯେ ଦେଖମା। ଆଉ ଇନେ ଦେଖୁନ୍ ଫ୍ରେଣ୍ଡସ୍, ମୁଇଁ ଗୁଟେ ବଡ଼ ସାଇଜର ପିଆଜକେ ମୁଇଁ ଛୋଟ ଆକାରରେ କାଟି ନେଇଛେଁ। ଆଉ ଇନେ ମୁଇଁ ଲେସୁନ୍ 8-10 କୋଳି ଲେସୁନ୍ ନେଇଛେଁ। ଆଉ ନେଇଛେଁ 1 ଇଞ୍ଚର ଅଦା ନେଇଛେଁ, ତାକେ ବି ଛୋଟ ଆକାରରେ କାଟି ନେଇଛେଁ। ଆଉ ଇନେ ନେଇଛେଁ ଶୁଖା ଲଙ୍କା, ଆଉ କିଛି ନେଇଛେଁ ଖଡ଼ା ଗରମ ମସଲା। ତ ଇ ସବୁକେ ଆମକେ କାଣା କରବାର୍ ଅଛେ ନା ଫ୍ରେଣ୍ଡସ୍, ଆମକେ ଦରକୁଟା ଆକାରରେ ତାକେ ଆମକେ ଭଲକି ଗ୍ରାଇଣ୍ଡିଙ୍ଗ କରବାର୍ ଅଛେ। ମସଲା ଗ୍ରାଇଣ୍ଡ ହେଇ ସାରଲା ପରେ ଇନେ ଦେଖୁନ୍ ଫ୍ରେଣ୍ଡସ୍, ମୁଇଁ ଗୁଟେ ବଡ଼ ସାଇଜର ପିଆଜକେ ମୁଇଁ ପତଲା ପତଲା ଆକାରରେ, ଲମ୍ବା ଆକାରରେ ତାକେ ମୁଇଁ କଟ୍ କରି ନେଇଛେଁ। ଆଉ ଇଟା ଆମେ ଯେନ୍ ବନାମା ରେସିପିଟା, ଇଟା ଆମର୍ କୁକର୍‌ରେ ବନବା ଫ୍ରେଣ୍ଡସ୍। ଆଉ ଇନେ ଦେଖୁନ୍, ମୁଇଁ ପ୍ରେସର କୁକର୍ ବସେଇ ଦେଇଛେଁ, ମାନେ କୁକର୍‌ରେ ଆମର୍ ବହୁତ ବଢ଼ିଆ ଆକାରରେ ବନିକି ରେଡ଼ି ହେବା ଆମର୍ ତରକାରୀ। ତ ଦେଖୁଁ ଆମେ କେନ୍ତା ବନାମା କୁକର୍‌ରେ ଯେ। ଆମର୍ ପ୍ରେସର କୁକର୍ ପୁରା ଭଲ୍ ଭାବେ ଗରମ ହେଇଯାଇଥିଲା। ତ ଇନେ ମୁଇଁ ବଡ଼ 2 ଚାମଚ ମୁଇଁ ଇନେ ଅଏଲ୍ ନେଇଛେଁ। ଆପଣ ଯେନ୍ସି ବି ତେଲ ନେଇପାରବେ। ଆଉ ଇନେ ମୁଇଁ ନେଇଛେଁ ରିଫାଇନ୍ ତେଲ। ଆଉ ଇନେ ମୁଇଁ ନେଇଛେଁ ଛୋଟ 1 ଚାମଚ ଜିରା ନେଇଛେଁ। ଆଉ ଇନେ ନେଇଛେଁ ମୁଇଁ ଯେନ୍ କାଟିକି ଯେନ୍ ରଖିଥିଲା ପିଆଜ, ସେଟାକେ ନେଇଛେଁ। ଆପଣ ଇ ଜାଗାରେ ଶୁଖା ଲଙ୍କା, କଞ୍ଚା ଲଙ୍କାର ୟୁଜ୍ କରିପାରବେ, ବାକି ମୁଇଁ ୟୁଜ୍ ନି କରବାର୍। ଆଉ ଦେଖୁନ୍, ମୁଇଁ ପିଆଜକେ ଏବେ ଭାଜି ଦଉଛେଁ। ପିଆଜକେ ଆମକେ ଟିକେ ଭଲକି ଗୋଲ୍ଡେନ୍ କଲର୍ ହେବା ତକ୍ ତାକେ ଆମେ ଭାଜମା। ଆଉ ଇନେ ଦେଖୁନ୍ ଫ୍ରେଣ୍ଡସ୍, ମୋର୍ ପିଆଜ ଭାଜି ହେଇଗଲାନ। ମୋର୍ ପିଆଜଟା ଟିକେ ଜାଦା ହିଁ ଗୋଲ୍ଡେନ୍ କଲର୍ ହେଇଗଲା। ତାକେ ଏବେ ଆମେ ଯେନ୍ ମସଲା ଯେନ୍ ଆମେ ଗ୍ରାଇଣ୍ଡିଙ୍ଗ କରିକି ରଖିଥିଲା, ସେ ମସଲାକେ ଆମେ ଏଥିରେ ଦେଇଦେମା। ଆଉ ମସଲାକେ ବି ଆମକେ ଭଲକି ତାକେ କଷବାର ଅଛେ, ତ ମସଲାକେ ବି ଆମେ ତାକେ ଭଲ୍ ଭାବେ ତାକେ ଆମେ କଷମା। ଆମକେ କୁକର୍ ଟିକେ ପ୍ରୋବ୍ଲେମ୍ ଲାଗ୍ବା ମାନେ କଷବାର୍ ଲାଗି, ଲେକିନ୍ ଫିର୍ ବି ମାନେ ଇଜିଲି ହେଇଯିସି। ତ ଜରୁର କରବେ ଆପଣମାନେ ବି। ମସଲା ଭାଜୁ ଭାଜୁ ଏଥିରେ ଆମେ କିଛି ଗୁଣ୍ଡ ମସଲାର ୟୁଜ୍ କର୍ମା। ତ ଇନେ ମୁଇଁ ନେଇଛେଁ ଛୋଟ 1 ଚାମଚ ହଳଦୀ ଗୁଣ୍ଡ, ଛୋଟ 1 ଚାମଚ ଜିରା ଗୁଣ୍ଡ, ଛୋଟ 1 ଚାମଚ ଧନିଆ ଗୁଣ୍ଡ, ଛୋଟ 1 ଚାମଚ ଲାଲ ମିର୍ଚା ଗୁଣ୍ଡ। ଆଉ ନେମା ଆମେ ଇନ ସ୍ୱାଦ ଅନୁସାରେ ଆମର୍ ଲୁଣ, ଯେତ୍କି ଦରକାର ସେ ହିସାବରେ ଆମେ ନେମା। ଆଉ ସବୁକେ ଏବେ ଆମେ ଭଲ୍ ଭାବରେ ତାକେ ମିକ୍ସ କର୍ମା ଆଉ ତାକେ ଆମେ ଭଲକି ଟିକେ ଆମର୍ ଅଏଲ୍ ଛାଡ଼ବା ତକ୍ ଆମେ ମସଲାକେ କଷମା। ମସଲାକେ ଆମେ ଯେନ୍ତା କଷମା, ତାର୍ ଟେଷ୍ଟଟା ହେନ୍ତେ ହିଁ ଆଏବା। ତ ମସଲାକେ ଆମକେ ଭଲକି କଷବାର୍ ଅଛେ। ଆଉ ଇନେ ଦେଖୁନ୍ ଫ୍ରେଣ୍ଡସ୍, ମୋର୍ ଅଏଲ୍ ବି ଛାଡ଼ି ଦେଲାନ ମୋର୍ ମସଲାରେ। ଫିର୍ ବି ତାକେ ଆମକେ ଆହୁରି ଟିକେ ଆମକେ ତାକେ କଷିଲାବା, ଆହୁରି ଟିକେ ତାକେ ଆମେ କଷମା। ଭଲକି କଷମା ହେଲେ ତାର୍ ଟେଷ୍ଟଟା ବି ମାନେ କି ଆମର୍ ମାଂସର ଟେଷ୍ଟ ଭଳିକା ଆଏବା। ମସଲା କଷଲା ବେଲେ ଦେଖୁନ୍ ଫ୍ରେଣ୍ଡସ୍, ମୁଇଁ ବିଲକୁଲ ବି ପାଣିର ୟୁଜ୍ ନି କରି। ପାଣି ଦେଲେ ତାର୍ ଟେଷ୍ଟଟା ଅଲଗା ପଲେଇ ଆଏସି। ଯଦି ମାନେ ଆମର୍ ଭଲକି ଭାଜି ହଉଛେ ବେଲେ ଆମେ ବିନା ପାଣିରେ ତାକେ ଆମେ ଭଲକି ଭାଜମା। ଆଉ ଇନେ ଦେଖୁନ୍, ମୁଇଁ ଗୁଟେ ବଡ଼ ସାଇଜର ଗୁଟେ ଟମାଟର ନେଇଥିଲି। ତ ଟମାଟରକେ ବି ତାକେ ଛୋଟ ଛୋଟ ପିସେସ୍‌ରେ କାଟିକି ଆମେ ଦେଇଦେମା ଏଥିରେ। ଆଉ ଇନେ ଦେଖୁନ୍, ଆମର୍ ମେନ୍ ଜିନିଷ୍, ଇନେ ମୁଇଁ ମିଟ୍ ମସଲାର ୟୁଜ୍ କରିଛେଁ। ତ ମୁଇଁ ମିଟ୍ ମସଲା ଇନେ ମୁଇଁ ଛୋଟ 1 ଚାମଚ ମିଟ୍ ମସଲା ନେଇଛେଁ, ଯେନ୍ଥିର୍ ଲାଗି କି ଆମର୍ ଲାଉ ତରକାରୀର ଟେଷ୍ଟଟା ଆହୁରି ବଢ଼ିଯିବା ଆଉ ତାର୍ ସେ ଟେଷ୍ଟ ବି ଆମର୍ ମାଂସ ଟାଇପ୍‌ର ଟେଷ୍ଟ ଆସ୍ବା। ଟମାଟରକେ ସିଝବାର୍ ଲାଗି ତାକେ ମୁଇଁ ଟିକେ କିଛି ଟାଇମ୍ ଲାଗି କଭର୍ କରିକି ରଖିଦେଲି। ଆଉ ଦେଖୁନ୍, କଭର୍ ଅଲଗାଲା ପରେ ଆମର୍ ଟମାଟର ବି କିଛି ସିଝିଗଲାନ। ଟମାଟର ତ ଆମର୍ ପୁରା ଭଲ୍ ଭାବରେ ମିକ୍ସ ହେଇଗଲାନ। ଆଉ ଦେଖୁନ୍, ଆମର୍ ମସଲାଟା ବି ପୁରାପୁରି କଷି ହେଇଗଲାନ। ଆଉ ତାର୍ କଲର୍ ଆଉ ତାର୍ ଷ୍ଟ୍ରକ୍ଚର ଦେଖୁନ୍, ବହୁତ ସୁନ୍ଦର ପୁରା ହେଇଛେ। ଆଉ ଟେଷ୍ଟ ବି ଆମର୍ ପ୍ରେସର କୁକର୍ ଯୋଗୁଁ ଆହୁରି ତାର୍ ଦୁଇ ଗୁଣା ବଢ଼ିଯିବା। ତ ଆମର୍ ମସଲା ଏବେ କଷି ହେଇଗଲାନ ବେଲେ ଆମେ ଏଥିରେ ଯେନ୍ କାଟିକି ଯେନ୍ ରଖିଥିଲା ଲାଉକେ, ସେଟାକେ ଆମେ ସବୁ ଏଥିରେ ଦେଇଦେମା। ଆଉ ଇନେ ଦେଖୁନ୍ ଫ୍ରେଣ୍ଡସ୍, ମୁଇଁ ସବୁ ଲାଉକେ କୁକର୍‌ରେ ମୁଇଁ ଦେଇଦେଲିନ। ଏବେ ଆମେ ତାକେ ଭଲକି ମସଲା ସାଙ୍ଗେ ତାକେ ଆମେ ମିକ୍ସ କର୍ମା, ଆଉ ତାକେ ଆମେ ଟିକେ ଲଗାତାର ତାକେ ଟିକେ ଆମେ କଷମା, କାଏଁଯେ କି ମାନେ ମସଲାରେ ଆମର୍ ଲାଉଟା ବି ଟିକେ କଷି ହେଇଯିବା। ତ ତାକେ ମୁଇଁ ଟିକେ ହାଲକା କଭର୍ କରି କରିକିନା ମୁଇଁ ତାକେ ଦୁଇ ତିନି ଥର ତାକେ ଇନେ କଷବି, ତାକେ ଘାଣ୍ଟିବି, ଆଉ ତାର୍ ବାଦ ପରେ ଆମେ କୁକର୍ ତାର୍ ଢାକନ୍‌କେ ପୁରା ଫିକ୍ସ ଆକାରେ ତାକେ କଭର୍ କର୍ମା। ଆପଣମାନେ ଲାଉକେ କେନ୍ତା ବନାସନ୍ ଫ୍ରେଣ୍ଡସ୍, ମତେ କମେଣ୍ଟରେ ଜରୁର କହେବେ। ଆଉ ଇ ପ୍ରକାରେ ଥରେ ବନେଇକି ଦେଖିବେ, ମାନେ ବହୁତ ବଢ଼ିଆ ଟେଷ୍ଟି ଲାଗ୍ସି। ମାନେ ତାର୍ ମସଲାର ଯେନ୍ ତାର୍ ଫ୍ଲେଭରଟା ଯେନ୍ ଥିସି, ସେଟା ମାନେ ଆମର କୁକରରେ ରାନ୍ଧବାର ଯୋଗୁଁ ତାର୍ ମସଲାର ଫ୍ଲେଭରଟା ପୁରା ତାର୍ ମାନେ ରହିଯାଇସି, ଆଉ ଟେଷ୍ଟ ବି ବହୁତ ବଢ଼ିଆ ଲାଗ୍ସି। ଆଉ ଆମର୍ ଲାଉ ତରକାରୀ ବହୁତ ଜଲ୍ଦି ବନିକି ରେଡ଼ି ବି ହେଇଯିସି। ଆଉ ଇନେ ମୁଇଁ ଲାଉକେ ଦୁଇ ତିନ୍ ଥର ତାକେ କଭର କରି କରିକି ତାକେ ମୁଇଁ ଘାଣ୍ଟି ଘାଣ୍ଟିକି ତାକେ ଦେଖୁନ୍, ମାନେ ଏବେ ଆମର୍ ଲାଉଟା ପୁରାପୁରି ଭଲ୍ ଭାବରେ ମସଲାରେ ପୁରା ମିକ୍ସ ହେଇଗଲାନ, ପୁରା ବଢ଼ିଆ ଭାବରେ ତାର୍ ମାନେ ମସଲାର ତାର୍ ଫ୍ଲେଭରଟା ପଲେଇ ଆଇଲାନ। ହେଲେ ଇନେ ଦେଖୁନ୍, ମୁଇଁ ଇନେ ଯେନ୍ ଆମର୍ କାଣା କହେସନ୍ କି ମେଥି ପତର୍ ମୁଇଁ ଇନେ କିଛି ଦେଇଦେଲି, ଆଉ କିଛି ପାଣି, ଯେହେତୁ ଆମେ କୁକର ତାର୍ ଢକନ୍ ଲଗାମା, ତ ଆମକେ ଟିକେ ପାଣି ବି ଦରକାର, ତ ମୁଇଁ ଏଥିରେ ଟିକେ ମୁଇଁ କିଛି ପାଣି ଏଡ୍ କରିଦେଲି। ଆଉ ଏବେ ଆମେ କୁକରକେ ଆମେ ଫିକ୍ସ କରିକି ତାକେ ଆମେ ଲଗେଇଦେମା। ଆଉ କୁକରକେ ମୁଇଁ ପୁରାପୁରି କଭର କରିଦେଲିନ, ଆଉ ତାକେ ଏବେ ଆମେ ଗୋଟେ ୟା ଦୁଇଟା ତାକେ ହୁଇସିଲ୍ ଆବା ତକ୍ ତାକେ ଆମେ ଏନେ ଛାଡ଼ିଦେମା, ତାକେ ଆମେ ବ୍ରେକ୍ ଦେମା। ବେଶୀ ଆମକେ ହୁଇସିଲ୍ ଇଏ କରବାର ନାଇଁନ, କାଏଁଯେ କି ଲାଉଟା ବହୁତ ଜଲ୍ଦି ସିଝି ଯାଇସି। ବାସ୍ ଗୋଟେ ଦୁଇଟା ତାକେ ସିଟି ଆମେ ଦେମା। ଆଉ ଦେଖୁନ୍, ମୋର୍ କୁକରରେ ମାନେ ହୁଇସିଲ୍ ବି ତାର ଦେଇକିନା ଦୁଇଟା ମୁଇଁ ସିଟି ମାରବା ତକ୍ ତାକେ ରଖିଥିଲି। ଆଉ ଆମର୍ ତରକାରୀ ଦେଖୁନ୍ ଫ୍ରେଣ୍ଡସ୍, କେତେ ସୁନ୍ଦର ହେଇଛେ, ପୁରା ଦେଖିକରି ହିଁ ପୁରା ମୁହଁରୁ ପୁରା ପାନି ବାହାରି ଯାଉଛେ। ପୁରା ମାନେ ମସ୍ତ ରେଡ୍ ରେଡ୍ କଲର୍, କେତେ ସୁନ୍ଦର ପୁରା ହେଇଛେ। ଦେଖବାର୍ ଲାଗି ତ ବହୁତ ଭଲ୍ ଦେଖା ଯାଉଛେ। ତାକେ ଚେକ୍ କର୍ମା, ଆମର୍ ଲାଉଟା ସିଝିଛେ କି ନି ସିଝିଛେ। ଲେକିନ୍ ଦେଖୁନ୍, ଆମର୍ ଘାଣ୍ଟବାର୍ ନୁ ହିଁ ଜାଣି ପାରୁଥିବେ କି ଲାଉଟା ଆମର୍ ପୁରା ଭଲ୍ ଭାବରେ ସିଝି ଯାଇଛେ, ଆଉ ମାନେ ଘାଣ୍ଟଲେ ତାକେ ବିଲି ବି ଯାଉଛେ। ତ ଏତ୍କି ହିଁ ଆମକେ ତାହାକେ କରବାର୍ ଅଛେ, ପୁରା ବି ତାହାକେ ପୁରା ବିଲାବାର୍ ନାଇଁନ। ଆଉ ଦେଖୁନ୍, ପୁରା ବହୁତ ବଢ଼ିଆ ଆକାରେ ଲାଉଟା ସିଝିଛେ। ଲେକିନ୍ ତରକାରୀରେ ମତେ ଟିକେ ପାଣି ପାଣି ଲାଗୁଛେ, ମତେ ଆଉ ଟିକେ ଶୁଖା ଆଉ ଟିକେ ଲୁତପୁତିଆ ହେବାର କଥା ମୋର୍ ହିସାବରେ। ତ ମୁଇଁ ତାହାକେ ଆଉ ଟିକେ ତାହାକେ ଫୁଟେଇ ଦେବି ଇନେ, ଆଉ ତାର୍ ପାଣିକେ ଟିକେ ବାଗିର୍ ଅଣ୍ଟେଇ ଦେବି। ତ ମତେ ଆମର୍ ତରକାରୀକେ ଯେତ୍କି ବହଳିଆ ରଖବାର୍ କଥା, ହେତ୍କି ମୁଇଁ ଇଟା ହେଇଗଲାନ। ଏବେ ମୁଇଁ ଗ୍ୟାସ୍ର ଫ୍ଲେମ୍କେ ବନ୍ଦ କରିଦେବି। ଆଉ ଦେଖୁନ୍, ଆମର୍ ଲାଉ ତରକାରୀ ପୁରା ବହୁତ ବଢ଼ିଆ ହେଇଗଲାନ। ତାକେ ଏବେ ସର୍ଭ କରିକି ଦେଖମା କେନ୍ତା ହେଇଛେ ତାର୍ ଷ୍ଟ୍ରକ୍ଚର। ଆଉ ଦେଖୁନ୍ ଫ୍ରେଣ୍ଡସ୍, ଲାଉର ତରକାରୀ କେନ୍ତା ଦେଖାଯାଉଛେ, ଦେଖିକରି ହିଁ ମୁହଁରୁ ପୁରା ପାଣି ବାହାରି ଯାଉଛେ। ଆଉ ଟେଷ୍ଟରେ ବି ସେନ୍ତା ହିଁ ଅଛେ, ମାନେ ବହୁତ ଟେଷ୍ଟି ବନିଛେ। ତ ଆପଣମାନେ ଥରେ ଜରୁର ବନେଇକି ଦେଖିବେ। ଆଉ ଆଜିର ଭିଡ଼ିଓ ଆପଣମାନକେ କେନ୍ତା ଲାଗଲା, ମତେ କମେଣ୍ଟରେ ଜରୁର କହିବେ ଫ୍ରେଣ୍ଡସ୍। ଆଉ ଇ ଟାଇପ୍ର ନୂଆ ନୂଆ ରେସିପି ଦେଖବାର୍ ଲାଗି ମୋର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦେବେ। ଆଉ ନୂଆ ନୂଆ ରେସିପିର ତାର୍ ନୋଟିଫିକେସନ୍ ଯିବାର୍ ଲାଗି ତାର୍ ପାଖେ ଥିବା ବେଲ୍ ଆଇକନ୍କେ ଟଚ୍ କରିନେବେ। ତ ଠିକ୍ ଅଛେ ଫ୍ରେଣ୍ଡସ୍, ମୁଇଁ ଇନେ ହିଁ ରହିଲି, ଫିର୍ ଆନିକରି ଆସବି ଆପଣମାନଙ୍କର ଲାଗି ଗୋଟେ ନୂଆ ଆଉ ଫ୍ରେଶ୍ ରେସିପିର vlog. Take care, bye bye.